ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଏନ୍ତେ ହିଁ ସବୁବେଲେ ସୁସ୍ଥ ରହୁନ୍ ଆଉ ଖୁସ୍ ରହୁନ୍। ମୁଇଁ ବି ଭଲରେ ଅଛେଁ। ଛୋଟମାନଙ୍କୁ ବହୁତ ସାରା ପ୍ୟାର ଆର୍ ମୋର୍ ଗୁଡ୍ ୱିଶେସ୍। ତ ଚାଲୁନ୍, ଆଜିର ଭିଡ଼ିଓ ଫେର୍ ଇନୁ ଷ୍ଟାର୍ଟ କର୍ମା। ତ ଏକ୍ଚୁଆଲି କାଣା ହେଇଛେ ନା, କାଲି ଗୁଟେ ଘଟଣା ହେଇଯାଇଛେ ଆମର୍ ଘରେ କି ଆମେ ରାତିରେ କାଲି କେହି ଆମେ ଶୁଇ ନାଇଁ ଭଲ୍ କରି। ମୋର୍ ଛୋଟ ଭାଇର, ତାର୍ କଫ ଜମି ଯାଇଛେ, ଆଉ ତାର୍ କଫ ମାନେ ଏତ୍କି ଜମି ଗଲା ଯେ, ମାନେ ଏତ୍କି ପ୍ରୋବ୍ଲେମ୍ ହେଲା ତାହାକେ ଯେ ନିଶ୍ୱାସ ନେବାର୍ ଲାଗି, ସେ ନିଶ୍ୱାସ ନାଇଁ ନେଇ ପାରୁଥାଇ। ତାକେ ନିଶ୍ୱାସ ନେବାର୍ ଲାଗି ବହୁତ କଷ୍ଟ ହେଲା। ତ ରାତିରେ ଆମକୁ 11 ବଜେ ଫୋନ୍ କଲେ କି ଏନ୍ତା ସେନ୍ତା ହେଇକି, ମାନେ 11 ନାଇଁ, 11:30 ଉପରେ ହେଇଯାଇଥିଲା ନ। ଫେର୍ ଆମେ ଉଠିକରି କାଣା କର୍ମୁ, କାଣା ନାଇଁ। ଆଉ ଏବେ ଯେନ୍ତା କରୋନାର ମାନେ ସିମ୍ପଟମ୍, କରୋନାର ଏଇ ସବୁ ଜିନିଷ୍ ଦେଖିକରି ମାନେ ଏତେ ଡରି ଗଲୁ ଆମେ, ରାତି ସାରା ଆମେ କେହି ଶୁଇ ନାଇଁ ବେଲେ ଚଲେ। ଫେର୍ ସାଙ୍ଗେ ସାଙ୍ଗେ ବଡ଼ ଦାଦା ସେ ନେଇକରି ଗଲେ ହସ୍ପିଟାଲ। ଆଉ ହସ୍ପିଟାଲରେ ଫେର୍ ଟ୍ରିଟମେଣ୍ଟ ହେଲା। ତ ସେମାନେ କହିଲେ କି ନାଇଁ, କିଛି ଅସୁବିଧା ନାଇଁନ, ଆଉ ତାଙ୍କୁ ନେଇକିରି ଯାଅ, ସେ ମାନେ ଠିକ୍ ଅଛନ୍ ଆଜିକା, ଟିକେ ଏନ୍ତା ହେସି ବୋଲିକରି। ତାଙ୍କର ପଲ୍ସ ରେଟ୍ ଭଲ୍ ଥିଲା, ଆଉ ବି ଯେନ୍ କି ମାନେ ଯେନ୍ ଟ୍ରିଟମେଣ୍ଟ କରବାର୍ ଥିଲା, ସେଟା ମାନେ ବି ଭଲ୍ ହେଇକିରି ବାହାରିଗଲା। ତ ଫିର୍ ବି ନା ଗୁଟେ ଡର୍ ପଶିଗଲା ମନ୍ ଭିତରେ କି ଫିର୍ କାଣା ହେଇଯିବା କାଁ ବୋଲିକରି। ତ ସେନ୍ତା କରି କରି ଆମେ କେହି କାଲି ବିଲକୁଲ ବି ଶୁଇ ନାଇଁ। ଆଉ ଇଆଡ଼େ ବି ଘରର୍ କାମ୍ ଆଉ ଟିକେ କଲର୍ ବି କରା ହଉଛେ, ତ ସେଥିର୍ଲାଗି ମୁଇଁ ବିଲକୁଲ ବି ଅଲଗା କିଛି ଆଉ ରେସିପି ନାଇଁ କରିପାରି, କାଁ କରି କି ମୋର୍ କିଚେନ୍ ହିଁ କଲର୍ ହଉଛେ। ତ ସେଥିର୍ଲାଗି ମୁଇଁ ଯାହା ଯଥା କଥା କରିକରି ମୁଇଁ ମୋର୍ ଲଞ୍ଚଟା ବହୁତ ଜଲ୍ଦି ବନେଇ ଦେଇଥିଲି। ଆଉ ମୁଇଁ କରିଦେଲି ଏଇଟା। ଆଉ ମୁଇଁ ଏଇଟା ଭିଡ଼ିଓଟା ଆଜିରଟା ଏ। ତ ସେଥିର୍ଲାଗି ମୁଇଁ କାଲି ଯେନ୍ ମାନେ ଭିଡ଼ିଓଟା ଦେବାର୍ କଥା ମୁଇଁ ଦେଇ ନାଇଁ ପାରେ, କାଁ କରି ତାର୍ ମୁଇଁ ଏଡ଼ିଟିଂ କିଛି କରି ନାଇଁ, ସେଥିର୍ଲାଗି ସେ ଭିଡ଼ିଓଟା ମୋର୍ କାଲି ଯିବା। ଆଉ ଏଇଟା ହଉଛି ଆଜି ଯେହେତୁ ଗୁରୁବାର ଏ, ତ ଏଇଟା ହଉଛି ଆଜିର ଭିଡ଼ିଓ ଏ। ତ ମୁଇଁ ଟିକେ ଯେନ୍ତା ଟାଇମ୍ ପାଇଲି ତ ଭାବଲି କି ମୁଇଁ ଯାଏସି ଆଉ ଆପଣମାନଙ୍କ ସାଙ୍ଗେ ଟିକେ କଥାବାର୍ତ୍ତା ହେଇଯିମି, ଆଉ ଆପଣମାନଙ୍କୁ ମୁଇଁ ଟିକେ ସେୟାର କରିଦେମି ମୋର୍ କିଛିଟା ଜିନିଷ୍। କାଁ କରିକି ଆପଣମାନେ ମାନେ ଏନ୍ତା ଫ୍ୟାମିଲି ଗୁଟେ ହେଇଗଲେନ ଯେ ଆପଣମାନଙ୍କୁ ଟିକେ ମନର୍ କଥା କହିଲେ ବହୁତ ଭଲ୍ ଲାଗ୍ସି, ହାଲକା ଲାଗ୍ସି, ଯେନ୍ତା କି ମାନେ ଯେନ୍ତା ଲାଗ୍ସି କି ଆପଣମାନେ ମୋର୍ ପାଖେ ଅଛନ୍, ମୁଇଁ ଆପଣମାନଙ୍କ ସାଙ୍ଗେ ହିଁ କଥା ହଉଛେଁ, ଯେନ୍ ମାନେ ବି ମତେ ଦେଖୁଛନ୍ ସେମାନଙ୍କର୍ ସାଙ୍ଗେ। ତ ଗୁଟେ ଛୋଟ ରେସିପି ଅଛେ, ପିଜାର ରେସିପି, ପ୍ଲେନ୍ ପିଜା ଏ, ଯେନ୍ଟା ଭେଜ୍ ପିଜା। ତ ସେ ରେସିପି ମୁଇଁ ଆପଣଙ୍କୁ ଏବେ ଦେଇଦେମି, ଆପଣ ସେଟା ଦେଖୁନ୍ ଆଉ ଏନ୍ଜୟ କରୁନ୍। ଆଉ ଠିକ୍ ଅଛେ। ଆଉ ଯଦି କେହି ମତେ ନୂଆ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ଯଦି କେହି ମାନେ ନୂଆ ହେଇକିରି ଖାଲି ଦେଖୁଛନ୍ ଆଉ ସବସ୍କ୍ରାଇବ୍ ନେଇ କରବାର୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦଉନ୍ ଆଉ ଲାଇକ୍ ଟେ କରବାର୍ ବିଲକୁଲ ବି ନେଇ ଭୁଲବେ, ଠିକ୍ ଅଛେ। ତ ଚାଲୁନ୍ ତାହେଲେ ଏବେ ଆମେ ଯିମା ଆଉ ସେ ରେସିପିଟା ବି ଦେଖମା। ମୁଇଁ ଯେନ୍ଟା ପ୍ଲେନ୍ ପିଜାର ରେସିପିଟା କରିଛେ, ଆପଣଙ୍କୁ ଦେଖଉଛେ। ଆଉ ଏବେ ଟାଇମ୍ ହେଇଯାଇଛେ ପ୍ରାୟ 1 ବାଜିଗଲାନ, 1 ବାଜି ଯାଇଛେ। କାହିଁକି ନା ମାନେ ବହୁତ ଜଲ୍ଦି ଟିକେ ଟିକେ କାମ ସାରିକିରି ଏବେ ହିଁ ଟିକେ ସମସ୍ତେ ଖାଇଲୁ, ମାନେ ଲଞ୍ଚଟା କରିସାରି ଦେଲି ମୁଇଁ। ଆଉ ତାପରେ ଭାବଲି କି ଟିକେ ମୁଇଁ ଆପଣମାନଙ୍କ ସାଙ୍ଗେ ଟିକେ କଥା ହେଇଯାଏସି। ଆଉ କଥା ହେଇକିରି ଇଟା ହିଁ ମତେ ଟିକେ ଟାଇମ୍ ମିଲଲା କି ମୁଇଁ ଭିଡ଼ିଓକେ ଟିକେ, ମାନେ ଯେତ୍କି ବି କରିପାରମି, ତ ସେଟା ମୁଇଁ ଆପଣଙ୍କୁ ଏବେ ସେୟାର କରିଦଉଛେ। ଆଉ ଭେଜ୍ ପିଜାର ରେସିପି ଦେଖୁନ୍, କେନ୍ତା ଲାଗୁଛେ କହେବେ, ଭୁଲବେ ନାଇଁ ବିଲକୁଲ ବି। ଆଉ ମତେ ଯେନ୍ମାନେ ମୂଲରୁ ନେଇକିରି ଆଜି ତକ୍ ଏତ୍କି ସପୋର୍ଟ କରୁଛନ୍ ନା, ସେମାନଙ୍କୁ ମୁଇଁ ଆଉ ଥରେ ବହୁତ ବହୁତ ଧନ୍ୟବାଦ କହେମି। ତ ଚାଲୁନ୍ ତାହେଲେ, ଆଉ ନୂଆଖାଇର କେନ୍ତା କେନ୍ତା କାଁ କାଣା କରୁଛନ୍, ସେଟା ତ ଆପଣମାନେ ନିଶ୍ଚୟ କରୁଥିବେ, ଯେନ୍ମାନେ କି ନୂଆ ଖାଉଛନ୍। କାଁ କରିକି କହେସନ୍ କି ସମସ୍ତଙ୍କର ନୂଆ ଖାଇବା ଟାଇମ୍ ଟିକେ ଅଲଗା ଅଲଗା ଥିସି ନା, ସେଥିର୍ଲାଗି। ତ ମୁଇଁ ବି ଆପଣ ଏଇ ଭିଡ଼ିଓଟା ଏନ୍ଜୟ କରୁନ୍। ମୁଇଁ ଚାଲଲି, ଆଉ ମୁଇଁ କାଁ କରି ବହୁତ କପଡ଼ା ସବୁ ଧୁଆ ଧୁଇ ହେଇଥିଲା, ସବୁକେ ଫୋଲ୍ଡ କରବାର ଅଛେ, ଫୋଲ୍ଡ କରିକି ଫେର୍ ରଖବାର ଅଛେ, ତ ସେଥିର୍ଲାଗି। ଠିକ୍ ଅଛେ, ତ ଆପଣ ଭିଡ଼ିଓଟା ଏନ୍ଜୟ କରୁନ୍, ମୁଇଁ ଚାଲଲି ମୋର୍ କାମ କରି। ବାଏ ବାଏ। ତ ଫ୍ରେଣ୍ଡସ୍, ଦେଖୁନ୍, ଆପଣମାନଙ୍କ ସାଙ୍ଗେ ଟିକେ କଥା ହେବାର ଭିତରେ ହିଁ ବର୍ଷା ହେଇଯାଇଛେ। ଆର୍ ସେ ବର୍ଷା ହେଇକରି ମୁଇଁ ଦେଖୁନ୍, ଯେତ୍କି କଲର୍ କରାହେଇଥିଲା ଟିକେ ନୂଆଖାଇ ଲାଗି ନା, ସବୁ ଧୁଇ ଦେଇଛେ ବର୍ଷା ପାନି। ମାନେ ବର୍ଷା ପାନିଟା ପୁରା ରଙ୍ଗ ଧୁଇ ଦେଲା। କାଁ କର୍ମା, ଠିକ୍ ଅଛେ, ଯା ହଉ, ତଲେ ମୁଇଁ କିଛି ଧୁଆ ଧୁଇ ଲାଗି ରେଡ଼ି ନାଇଁ କରିଥାଇ ଅବ୍ ତକ୍। ଆଉ ବଡ଼ି ଜୋର୍ ବର୍ଷା ହଉଛେ। ଆପଣଙ୍କର ଆଡ଼େ ବି ନିଶ୍ଚୟ ବର୍ଷା ହଉଥିବା, କିଛି କଥା ନାଇଁ। ତ ଆପଣ ଦେଖିଦଉନ୍, ଏଟା ପ୍ଲେନ୍ ପିଜାର ରେସିପି। ଏଟା ମୁଇଁ ଟିକେ ମଇଦା ନେଇଯାଇଛେଁ, ଆରୁ ମଇଦାରେ ମୁଇଁ ପକେଇ ଦଉଛେଁ ଟିକେ ଦହି। ଦହିଟା ନା ଆପଣ ଟିକେ କମ୍ ଦେଇଥିବେ, ଦରକାର ଯଦି ହୁଏ ଫିର୍ ଦେବେ, ଠିକ୍ ଅଛି। ତଥାପି ମୁଇଁ ଏଇଟା 2 କପ୍ରେ ଦୁଇଟା ବଡ଼ ଚାମଚ ଦହି ନେଇଛେଁ, ଆଉ ଅଧା ଚାମଚ ଚିନି, ଅଧା ଚାମଚରୁ ଟିକେ ବେଶୀ ଅଛି ଆପଣଙ୍କର ବେକିଂ ପାଉଡ଼ର, ଆଉ ତାର୍ ସାଙ୍ଗେ ଟିକେ ମୁଇଁ ଦେଇଛେ ଏଇଟା ବେକିଂ ସୋଢ଼ା, ଆଉ ତାର୍ ସାଙ୍ଗେ ଟିକେ ଦଉଛେ ଏଇଟା ନୁନ୍। ନୁନ୍ ଆଉ ଚିନି ବି ଟିକେ ଦେଲେ ତାର୍ ଟେଷ୍ଟ ବି ଭଲ୍ ଆଏସି, ଠିକ୍ ଅଛି। ଆଉ ଏଇଟାକେ ଏବେ ଆମେ ବଢ଼ିଆ କରି ପୁରା ମିକ୍ସ କରିଦେମା। ଆଉ ଏଥିରେ ଏକ୍ସରସାଇଜ୍ ଟିକେ କରବାର୍ ପଡ଼ବା ଆପଣଙ୍କୁ। ଆଉ ଏଇଟା 10-15 ମିନିଟ୍ ତକ୍ ଭଲ୍ କରି ଏଇଟାକେ ଚିଟକି କରି ଏଇଟା ଗୋଟେ ଭଲ୍ ଡୋଟେ ବନାବେ। ବେଶୀ ବି ସଫ୍ଟ ନାଇଁ ହେବା କି ବେଶୀ ବି ହାର୍ଡ଼ ନାଇଁ ହେବା। ଆଉ ଯଦି ମାନେ ଦରକାର ପଡ଼ବା ତ ନିଶ୍ଚୟ ତ 2-3 ଚାମଚ ଏଥିରେ ପାନି ଦେଇଦେବେ। ଆଉ ଏଇଟା ଭଲ୍ କରି ମିକ୍ସ କରିଦେବେ, ଠିକ୍ ଅଛି। ଦେଖୁନ୍, ଏଇଟା ବହୁତ ବଢ଼ିଆ ମିକ୍ସ ହେବା। ଆଉ ଟିକେ ଭଲ୍ କରି ଆପଣଙ୍କର ଟିକେ ଯଦି ବଡ଼ ଜାଗା ଥିବା ନା, ତ ବଡ଼ ଜାଗାରେ ଏଇଟା କରିବେ, ଆଉ ଟିକେ ମାନେ ପ୍ଲେନ୍ ଜାଗା ଥି ତ ବଢ଼ିଆ ହେବା। ଏଇଟା ମୋର୍ ପାଖେ ତ ହେନ୍ତା ଜାଗା ନାଇଁ ଥାଇ, ସେଥିଲାଗି ମତେ ଏଥି କରବାର୍ ପଡ଼ୁଛେ। ତ ଏଥି ଟିକେ ଭଲ୍ କରି ନାଇଁ ହେବାର୍, ଆପଣ ଟିକେ ବଡ଼ ଜାଗା ନେଇକରି ପାପୁଲି ସାହାଯ୍ୟରେ ଏଟାକେ ଟିକେ ଭଲ୍ କରି କରବେ, ମାନେ ଏନ୍ତା ମସାଜ କରବେ। ତ ଦେଖୁନ୍, ଏଇଟା ବଢ଼ିଆ ମସାଜ ହେଇଗଲା। ଆଉ ଏଥିରେ ଟିକେ ତେଲ୍ ଦେଇକରି ଏଟାକେ ଟିକେ ମୁଇଁ ଗୋଟେ କଞ୍ଚା କପଡ଼ା କଭର୍ କରିଦେମି। ଆରୁ କଞ୍ଚା କପଡ଼ା ଗୋଟେ କଭର୍ କରିକିରି ଏଟାକେ ରଖିଦେମି। ତାପରେ ଆମେ 1 ଘଣ୍ଟା ରଖି ସାରିଲା ପରେ ଆମେ ଫିର୍ ପିଜା ବନାବା ଷ୍ଟାର୍ଟ କର୍ମା। ତ ଦେଖୁନ୍, ଏଟା ମୁଇଁ ପିଜା ସସ୍ ଦେଇ ଦେଇଛେଁ, ଏଟା ପିଜାର ନେଇଯାଇଛେଁ ଏଟା। ଆପଣ କାଁ କରିବେ, ଏନ୍ତା ଟିକେ ପିଜା ବନାବେ, ମାନେ ଟିକେ ବେଲି ଦେବେ ଟିକେ ପତଲା କରି, ଆଉ ତାପରେ ପିଜା ସସ୍। ଆଉ ପିଜା ସସ୍ଟା ମୁଇଁ ମୋର୍ ପନିର୍ ପିଜା ଦେଲା ବେଲେ ନା, ସେତେବେଲେ ମୁଇଁ ସସ୍ରେ ବି ରେସିପି ଦେଇ ଦେଇଛେଁ, ପ୍ଲିଜ୍ ସେନୁ ଟିକେ ଦେଖିନେବେ। ତ ସେଥିଲାଗି ମୁଇଁ ଆଜି ଆଉ ସସ୍ର ରେସିପି ନାଇଁ ଦେଇ। ଦେଖୁନ୍, ଇଟା ମୁଇଁ ଦେଇଦେଲି ଏଥିରେ, ଇଟା ପୁରା ଚିଜ୍ ଟିକେ ଦେଇଦେମି ଆଗେ। ତାରପରେ ଏଥିରେ ମୁଇଁ ଦେଇ ଦଉଛେଁ ପିଆଜ ଆଉ କ୍ୟାପ୍ସିକମ୍। ପିଆଜ ଆଉ କ୍ୟାପ୍ସିକମ୍କେ ପୁରା ପତଲା ପତଲା କାଟିକରି ନା ମୁଇଁ ପୁରା ଟିକେ ମିଶାଲା ମିଶାନ କରିଦେଇଛେଁ ଟିକେ ହାଲକା, ଯେନ୍ତା କି ତାର ପାଖୁଡ଼ା ମାନେ ସବୁ ଖୁଲିଯିବା ପିଆଜର। ଆଉ ପିଆଜ କେନ୍ତା କରି ଏଟାକେ ଚାରିଆଡ଼େ ଭଲ୍ କରି ମିକ୍ସ କଲା ମାନେ ଦେଇ ଦେଇକରି ତାରପରେ ଆମେ ଏଥିରେ ଟିକେ କ୍ୟାପ୍ସିକମ୍କେ ସଜେଇଦେମା। ଡେକୋରେଟ୍ କରବାଟା ଆପଣଙ୍କର ଉପରେ ଡିପେଣ୍ଡ କରୁଛେ, ଆପଣ କେନ୍ତା ହିସାବେ ଟିକେ ଡେକୋରେଟ୍ କରବେ, ଠିକ୍ ଅଛେ। ତ ମତେ ଟିକେ ଏନ୍ତି ହି ଭଲ୍ ଲାଗଲା, ତ ମୁଇଁ ଏନ୍ତି ଟିକେ କଲି। ଏଥିରେ ଆପଣ ଆଉ ବି ବହୁତ ସାରା ଭେଜିଟେବଲ୍ ଦେଇପାରିବେ, ଯେନ୍ତା କି ଟିକେ କର୍ନ ହେଲା ଦେଇପାରିବେ। କର୍ନ ଯଦି ମୋର୍ ପାଖେ ନାଇଁ ଥାଇ ସୁଇଟ୍ କର୍ନ, ତ ସେଥିଲାଗି ମୁଇଁ ନାଇଁ ଦେଇ। ତ ଆପଣ ଟିକେ କର୍ନ ଦେଇପାରିବେ। ତାପରେ ଏଥିରେ ଯଦି ଆପଣଙ୍କ ପାଖେ ଚେରି ଟମାଟୋ ଥିବା ତ ଦେଇପାରିବେ। ତ ପ୍ଲେନ୍ ଟମାଟୋ ମୋ ପାଖେ ଥିଲା, ତ ପୁଅ ମନା କଲା କି ନାଇଁ ମାମା ଥାଉ, ପ୍ଲେନ୍ କରି, ପ୍ଲେନ୍ ହିଁ କରିଦିଅ। ତ ସେଥିଲାଗି ମୁଇଁ ପ୍ଲେନ୍ କରିଦେଇଛେଁ। ତ ଡୋ ବନାବାରଟା ଆଉ ସସ୍ ବନାବାରଟା ଆଉ ବେଲବାରଟା ପନିର ପିଜ୍ଜାରେ ମୁଇଁ ବଢ଼ିଆ କରି ରେସିପି ଦେଇ ଦେଇଛେଁ, ସେଥିଲାଗି ଆଜି ଭଲ୍ କରି ନାଇଁ ଦେଇ। ତ ଆପଣ ସେନୁ ଟିକେ ଦେଖିନେବେ। ଆଉ ଇଟା ହଉଛେ ଅରିଗାନୋ। ତ ଏଥିରେ ମୁଇଁ ଟିକେ ଏଥିରେ ପକେଇ ଦଉଛେଁ ଅରିଗାନୋକେ, ଠିକ୍ ଅଛି। ଆଉ ସସ୍ ବନାଲା ବେଲେ ବି ଟିକେ ଅରିଗାନୋ ଦେଇଥିଲି, ଆଉ ଏଥି ବି ଟିକେ ଅରିଗାନୋ ମୁଇଁ ପକେଇ ଦଉଛେଁ। ତ ଚାଲୁନ୍, ଏଟାକେ ଆମେ ଏବେ ବେକ୍ କରିଦେମା। ବେକ୍ ବେଲେ ମୁଇଁ ତ କଢ଼େଇରେ ହିଁ ବନଉଛେଁ। କଢ଼େଇରେ ମୁଇଁ ନୁନ୍ ଆଉ ଷ୍ଟାଣ୍ଡ ସବୁ ଦେଇକରି ସବୁ ଗରମ ହେବାର୍ ଲାଗି ଛାଡ଼ିଦେଲିନ 10 ମିନିଟ୍ ଖଣ୍ଡେ। ତ ଏଇଟା ଦେଖୁନ୍, ତ ଚାଲୁନ୍ ଏବେ ଆମେ ସିଧା କିଚେନ୍ ଯିମା। ତ ଏଇଟା ଆଗରୁ ଗରମ ହେଇକିରି ଅଛି। ତ ମୁଇଁ ଏଇଟା ପକେଇଦେଲି ଏଥିରେ, ଆଉ ତାର ଉପରେ ଏଟାକେ ଫିର୍ ମୁଇଁ କଭର୍ ଲଗେଇଦେମି, କାଁ ଢାଙ୍କନଟା ବହୁତ ଗରମ ଅଛି ସେଥିର୍ଲାଗି। ତ 8-10 ମିନିଟ୍ ପରେ ଦେଖୁନ୍, ପିଜା ପୁରା ରେଡ଼ି ହେଇଯାଇଛେ ଆଜିନ୍। ଆଜିନ୍ ମୁଇଁ ଆଉ ଗୋଟେ ଛୋଟ ପ୍ଲେଟ୍ରେ ତାକେ ବାହାର କରିଦଉଛେ। ଆଉ ଏବେ ଏଟାକେ ମୁଇଁ ଟିକେ କଟ୍ କରିଦେମି। ଦେଖୁନ୍, ଏଟା କଟ୍ କରି ସାରିଲା ପରେ ଏଟା ମୁଇଁ ଆପଣଙ୍କୁ ଦେଖଉଛେ, ଏଟାର ବହୁତ ବଢ଼ିଆ ହେଇଛେ। ଦେଖୁନ୍, ମସ୍ତ ହେଇଛେ ପୁରା। ବହୁତ ବଢ଼ିଆ ହେଇଥିଲା, ବହୁତ ଟେଷ୍ଟି ଲାଗୁଥିଲା, ବହୁତ ଟେଷ୍ଟି। ତ ଏଇଟା ମୁଇଁ ଭାବିଥିଲି କି ଆପଣଙ୍କୁ ଗୋଟେ କେବେ ଦେମି ବୋଲି, ତ ମୁଇଁ ଆଜି ଦେଇ ଦଉଛେ ଇ ରେସିପିଟା। ନିଶ୍ଚୟ ବନାବେ, ଖାଇବେ ଆର୍ ଏନ୍ଜୟ କରିବେ, ଠିକ୍ ଅଛି। ତ ଚାଲୁନ୍। ଦେଖୁନ୍, ବହୁତ ବଢ଼ିଆ ହେଇଛେ, ବହୁତ ବଢ଼ିଆରେ ହେଇଛେ। ତ ଏଇଟା ମୁଇଁ ଛୁଆମାନଙ୍କୁ ଦେଇ ଦେଇଛେଁ, ଛୁଆମାନେ ତାକର୍ ଏନ୍ଜୟ କରୁଛନ୍। ଆପଣମାନେ ବି ଭିଡ଼ିଓ ଦେଖିଲେ, ଏନ୍ଜୟ କଲେ, ଆଉ କେନ୍ତା ଲାଗଲା କମେଣ୍ଟ କରିକି ନିଶ୍ଚୟ ଜଣାବେ, ଠିକ୍ ଅଛେ? ଯଦି କେହି ନୂଆ ଦେଖୁଛନ୍ ମତେ, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ତ ଚାଲୁନ୍, ଏବେ ଫିର୍ ମୁଇଁ ମୋର୍ କାମରେ ଲାଗିଯିମି। ଛୁଆମାନେ ବି ବହୁତ ଖୁସିରେ ଏନ୍ଜୟ କରୁଥିଲେ, ତ ବହୁତ ଭଲ୍ ଲାଗୁଥିଲା ମତେ। ତ ଭିଡ଼ିଓ ତ ଆପଣ ଦେଖିଲେ, କେନ୍ତା ଲାଗଲା କମେଣ୍ଟ କରିକି ନିଶ୍ଚୟ ଜଣାବେ, ଠିକ୍ ଅଛି? ଆଉ ମୁଇଁ ଫେର୍ ଆସ୍ମି ଗୋଟେ ନୂଆ ଗୋଟେ ଟିକେ କଥାବାର୍ତ୍ତା, ଗୋଟେ ନୂଆ ରେସିପି ନେଇକରି, ଗୋଟେ ନୂଆ ଭିଡ଼ିଓ ସାଙ୍ଗେ। ତ ସେତ୍କି ବେଲ୍ ତକ୍ ମୁଇଁ ରହୁଛେଁ ମୁଇଁ, ଆପଣଙ୍କର ଆଶୀର୍ବାଦ ଆଉ ସପୋର୍ଟ ସବୁବେଲେ ମତେ ଏନ୍ତା ଦଉଥାନ୍। ରହିଲି ମୁଇଁ, ବାଏ ବାଏ।